ଆଉ ଇଟା ଚେକ୍ କର ଭାଇ, ସିଲଭର ପ୍ଲେ ବଟନ୍। କେତେ ମେହନତ କଲେ ଯାକି ଇ ଜିନିଷଟା ମିଲି ପାରସି। ଆଉ ପଦମପୁରରେ ଟ୍ରାଫିକ ନିୟମ ବି ଯେନ୍ଟା କି ଲାଗୁ ହେଇଗଲାନ, ଦେଖ ସୋଲାର ବାଲା ଇଟା ଲାଗିଛେ। ଦେଖୁଛୁ ବସ୍ ପ୍ଲାନିଂ ହେବା ବେଲେ ସାଇକେଲ ଯାତ୍ରାରେ ବାହାରମା ବହୁତ ଜଲଦି ଓଡ଼ିଶା ଭିତରେ ହିଁ, ଯେନ୍ଟା କି ଚାର ଧାମ। Let's go, let's go ଭାଇ, ଗାଡ଼ି ଧରି ରାଇଡରେ ବାହାରମା। ହ୍ୟାଲୋ, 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 କେନ୍ ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଲାଷ୍ଟ ବ୍ଲଗ୍ରେ ତ ଆପଣମାନେ ଦେଖିଥିବେ, ଆମେ ଯାଇଥିଲୁ ଦାଦା ସାଙ୍ଗେ ଗୁଟେ କୀର୍ତ୍ତନ ସୁଟ୍ କରବାର୍ ଲାଗି, ଯେନ୍ଟା କି ଆଖଡ଼ା କରିଥିଲୁ, ସେନ ସୁଟ୍ କରି କରି ଆସିଥିଲୁ। ଆଉ କାଲି ରାତି ହିଁ ମୁଇଁ ଇନ ଦାଦା ଘରନ ରହିଯାଇଥିଲି, ଆଉ ଏବେ ସକାଲୁ ହିଁ ବାହାରମି ବସ୍, ହେଲେ କି ମତେ ଫେର୍ ଆଉ ଗୁଟେ ଜାଗା ନିକେ ଯିବାର ଅଛେ। ବହୁତ ଲେଟ୍ ହେଇଯାଇଥିଲା ନା, ବେଲେ ମୁଇଁ ଘରକେ ଯାଇ ଏକା ନି ପାରିଲି। ଆମେ ଇନକେ ପହଞ୍ଚିଲୁ 12, 12:30 ନି ନା? 12 ବଜେ ଆଡ଼କେ ପହଞ୍ଚିଲା ନା? ରାତିର୍ 12 ବଜେ ପହଞ୍ଚିଲୁ ଭାଇ, ତ ଘରକେ କେନ୍ ଆଡ଼େ ଯିବି? ତ ସେଟା ଲାଗି ରହିଗଲି, ତାପରେ ଏବେ ହିଁ ବାହାରମି ମସ୍ତ। କାଠି ପତର କରି ସାରିନ, ଜଲ ଟଲ ଟିକେ କରୁଛେଁ, ତାପରେ ବାହାରମା। ଦେଖ, ମୁଗ ବରା ହେଇଛେ, ଆଉ ପୁରା କ୍ୟୁଟ୍ ବାଲା କରେଇଥିନ୍ ମୁଢ଼ି। କେନ୍ତା ଛୋଟ କରେଇଟେ ମସ୍ତ ଦିଶୁଛେ ପୁରା। କପିରାଇଟ୍ର ଲାଗି ଦାଦା ଭିଡ଼ିଓ ଦେଖୁଥିଲେ ଅଫ୍ କରେ ବୋଲଛେ। ହେଁ? ମୋଟୁ ପତଲୁ। କେନ୍ତା ଦେଖ, ମୋଟୁ ପତଲୁ ଦେଖୁଛନ୍। ଓ ଭାଇ, ଇ ଜାଗାରେ ମୋର୍ ବ୍ଲଗ୍ ଚଲବାର କଥା, ଇ ଜାଗାରେ ମୋଟୁ ପତଲୁ ଚଲୁଛେ। ଖେଇଦଉଁ ଆମେ, ଆଉ ତାପରେ ବାହାରମା ନ। ଟାଇମ୍ ହେଇଗଲାନ 9:15। ତ ଫାଇନାଲି ଖାନା ପିନା ସରଲା, ଆଉ ଇଟା ଚେକ୍ କର ଭାଇ, ସିଲଭର ପ୍ଲେ ବଟନ୍, ଯେନ୍ଟା କି ମୁଇଁ ଇଥର ଭିଡ଼ିଓଟେ ଅପଲୋଡ୍ କରିଥିଲି ବେଲେ ସବେ ଥମ୍ବନେଲ୍ ଦେଖିକି କହୁଥିଲେ କି ତୁମରଟା କେନ୍ତା 5000 ସବସ୍କ୍ରାଇବରରେ ପଲେଇ ଆସଲା ସିଲଭର ପ୍ଲେ ବଟନ୍ ବୋଲିକରି। ବାକି ନାଇଁ ସେ, ଯେନ୍ଟା କି ସୁଶାନ୍ତ ଦାରଟେ, ଇନ ନାଁ ବି ଲେଖା ହେଇଛେ ଜେ ଆର୍ ସୁଶାନ୍ତ ବ୍ଲଗ୍ସ ବୋଲିକରି। ଦେଖ, ଦିଶୁଥିବା। କେଲେ କି ହ୍ୱାଇଟ୍ରେ ଲେଖା ହେଇଛେ ନା, ବେଲେ ଜନା ଏକା ନି ପଡ଼ୁଥି। ଦେଖିକରି ଖୁସି ଲାଗି ଆସି ବଟନ୍ଟା। କେତେ ମେହନତ କଲେ ଯାକି ଇ ଜିନିଷଟା ମିଲି ପାରସି। ଯେନ୍ ଜାଗା ନା ଥିଲା, ସେ ଜାଗା ନା ମସ୍ତ ଥୋଇଦେଲି। ଯିବାର୍ ଲାଗି ରେଡି। ତ ଦାଦା ମତେ ଛାଡ଼ିଦେବେ ବସ୍ ଷ୍ଟାଣ୍ଡରେ, ମୁଇଁ ଯିବି ବସ୍। ତ ଫ୍ରେଣ୍ଡସ୍, ଦାଦା ଛାଡ଼ିଦେଲେ ମତେ ଇନ, ଆଉ ଏବେ ଯିମି ମୁଇଁ ଘରକେ। ଠିକ୍ ଅଛି, ଚାଲ। ଇହାଦେ ଦିବ୍ୟ ଆସୁଛନ୍ ଫେର୍ ମତେ ନେଇ, ଫେର୍ ଦିବ୍ୟ ଛାଡ଼ବେ ମତେ ବସ୍ ନ। ଦୁଇ ଜଣ ତିନି ଜଣ ମତେ ଛଣା ଛୁଣି କରୁଛନ୍ ନ ଭାଇ। ମୁଇଁ ସେ ସାଇଡ୍ରେ ଥିଲି, ବେଲେ ଇ ସାଇଡ୍କେ ଆଇଲି ବେଲେ ଦିବ୍ୟ ବି ପଲେଇ ସେ ସାଇଡ୍କେ ଦେଖ, ଫେର୍ ମତେ ସେ ସାଇଡ୍କେ ଯିବାର ପଡ଼ବା। ଓହୋ, ତାପରେ ଆସୁଛନ୍। କାଣା ମଗଜ ମାରି? ବହୁତ ଦିନୁ। ତୁମର ଗାଡ଼ି କି କାର ଗାଡ଼ି ଏଇଟା? ଇବ ପୁରା ଚେଞ୍ଜ ଚାଞ୍ଜ ମାରି ଦିଶୁଛି ଯେ। କାହାରଟେ ସତ୍ କହ। ଅଲଗା ଗାଡ଼ି ଥିଲା ଫେରି। ହେଁ? ଅଲଗା ଗାଡ଼ି ଥିଲା। ଇବ କାରଟା ଏଇଟା, ମତେ ଅଲଗା ଅଲଗା ପୁରା ଲାଗୁଛେ। ବନ୍ଦ କର, କହେମି। ଦେଖ, ଏଇ ମୁଡ୍ ମୁଡା ଅଲଗା ଲାଗୁଛେ ମତେ। ତାପରେ ଏଇ ଲୋଗୋ ତ ସେମ୍ ଟା ହେ। ବାକି ନ ସେ ଯେନ୍ ଆପାଚି ଫାପାଚି ଲେଖା ହେଇଥିଲା, ହେଟା ନାଇଁ ନ। ଏନେ ଅଟକି ତ ମିନିଟେ ରହୁଛେ, ଏନ ତ। ନାଇଁ, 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 ନାଇଁ। ମିନିଟେ ରହୁଛେ। ମୁଇଁ ଯିମି, ମୁଇଁ ଯିମି। ନାଇଁ, ନାଇଁ, ମିନିଟେ ରହୁଛେ, ମିନିଟେ ଜଲଦି ନିଆନ କହ, ଭଲେ। କି ବୁଆ ଆସିକରି ପଲେଇ ଯିବାର ମାନେ ଏଇଟା କାଣେ? ଆଉ ପଦମପୁରରେ ଟ୍ରାଫିକ୍ ନିୟମ ବି ଯେନ୍ଟା କି ଲାଗୁ ହେଇଗଲାନ, ଦେଖ, ସୋଲାର ବାଲା ଏଇଟା ଲାଗିଛେ। ରେଡ୍ ବତାଲା ବେଲେ ସବେ ଇନ ଅଟକିଛନ୍ ମସ୍ତ। ଏଇଟା ଗୁଟେ ପଦମପୁରରେ ଭଲ୍ ସୁବିଧାଟେ ହେଲା। ନେଲେ ନି ଥେଇ ନା, ଯେ ଯେନ୍ ଆଡୁ ଯେ ପାରଲା ଯାଉଥିଲେ। ଇହାଦେ ନିୟମଟା ଗୁଟେ ଠିକ୍ ରହେଲା। ସେଇଟା ବତାଲା ଦେଖ। ଚାଲଲା ଗାଡ଼ି। ଫେର୍ ସେଇଟା ଦେଖ, କାର ବାଇକ୍ ଗୁଟେ ଫେର୍ ଉଠେଇ ଆନଲେ ନ। ଇଏ ପୁଆ, କେନ ଦୁକାନ ଦୁକୁନି ଦେଇଛ କେଁ? କାର କାର ବେଟି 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 ଆନୁଛନ୍ ବୋଲଛେ। ସୁଜୁକି। କେନ୍ କେନ୍ ବେଟି ଆନଛ ଏଇଟା? ହେଁ? ଦୁକାନ ଦୁକୁନି ନି ଦେଇ ତ? କେନ୍ କେନ୍ ସେଟା ଛାଣି ହେଲେ, ଫେର୍ ଇଟା ଗୁଟେ ବେଟି ଆନଲେ। Let's go, let's go. ବାକି ଟ୍ରାଫିକ୍ ନିୟମ ଟିକେ ମାନ ହେଲା। ଆମର ମନା ମୁନି ନାଇଁ ନ ବୋଲଛ। ଦେଖ ତ, ହେ ରେଡ୍ଟା ଅଛି, ଆଉ ରୋକି ଦେମି। ରେଡ୍ଟା, ନାଇଁ, ନାଇଁ, ହେନ୍ତା କାମ ନାଇଁ। ରେଡ୍ଟା ଅଛି, ଆଉ ଢୁକେଇ ଦେମି ବୋଲଛ। ଗୁଲାବୀ ନैନା, ତୋର ନैନା, ତୋର ନैନା, ନैନା। କେବେ ଇ ଗାଡ଼ି ଧରି ରାଇଡ୍ରେ ବାହାରମା? ହେଁ? ଚଲ ଭାଇ, ଏଇଟା ଟିକେ ଖେଇ ଦଉଁ, ପିଇ ଦଉଁ, ଖେମା କି ପିମା ଏଇଟା। ଚିୟର୍ସ। ଆଉ ଭାଇ, ମୁଇଁ ଜୀବନରେ କିନି ଏତ୍କି ବିଜି ମଣିଷ ମୁଇଁ ନି ଦେଖିଥିଲି। ବେଲେ କାଁ କରବେ ଯେ କିଛି କାମ ନାଇଁ ନ। ସୋଚ୍ ଖାଲି ବିଜି ମଣିଷ ଦେଖେବାର୍ ଟା। ଦେଖ, କିଛି ଦୁନିଆର ଭୟରେ ଯେନ୍ କାମ କରସନ୍, କିଛି କାମ ହିଁ ନାଇଁ ନ, କିଛି ନାଇଁ ନ। ମୁଇଁ ଆଜି ତାକର୍ ସାଙ୍ଗେ ଯିମି ବେଲେ ନିନ୍ଦା ବୁଲୁଥିମୁ ନ। ବାକି ମତେ ଉତର ଉତର ମୋର୍ କାମ ଅଛି ବୋଲଛନ୍। ବାକି ନାଇଁ ନ କାମ। ଯା, ଯା, ଜଲଦି ଯା। ତମେ ବୁଝବାର୍ ନି କାମ କାଣା ଯେ। କାଣା କାମ? ଏ ଆଇସ୍କ୍ରିମ୍ ଗୁଟେ ଘିନି ଯାଇ ଘରେ ଖାଇବାର ଅଛି ବେଲେ ହେତ୍କି ବେଲେ ଯାଉଛନ୍ ପିକଲି ଯିବା ନି। ହେଟା କାମ ହେ ତାମାନେ। ଚାଲ, ଚାଲ, ଚାଲ। ଗଲେ ଭାଇ, ମୁଇଁ ବି ବସ୍ ନିକେ ଯାଏସି ଏକା। ଗ୍ୟାସଲେଟ୍, ପଦମପୁର, ପାଇକମାଲ। ଦିବ୍ୟର ଗାଡ଼ିର ଆଗରେ ଷ୍ଟାର୍ଟ ବନ୍ଦ ହେଇଗଲା। ବେଲେ ମତେ ଡାକୁଛନ୍ କାଣା ମେକାନିକ୍ କେ। ଆସନ, ଆସନ ବୋଲଛନ୍। କି ବୁଆ? ଏ ଭାଇ, ବେଇଜ୍ଜତି। ଇନ୍ତା ଇନ୍ତା କରୁଛନ୍, ଷ୍ଟାର୍ଟ ହେଇଗଲା କିନି? ଦୌଡ଼ିବାରଟା ମେହନତ ଗଲା ଭାଇ ସାହବ। ଯେଭେ ଉପର ବାଲା ତୋତେ ଗଢ଼ି ସାରିଥିବା। ତ ଫ୍ରେଣ୍ଡସ୍, ଗାଁକେ ପହଞ୍ଚିଲି। ଆଉ ଭାଇ, ଆଜି ଏତ୍କି ଖରା କରୁଛେ ନା, ପୁରା ଦେଖ, ଚେକ୍ କର। ଓ ଭାଇ ସାହବ, ପୁରା ଠିକ୍ ଠିକ୍ ଖରା। ପାଏନ୍ ବୋତଲଟେ ଘିନଲି, ଅଧା ପୁରା ସରେଇ ଦେଲିନ। କାଲି ଏନ୍ତା ଖରା କରୁଥିଲା ବେଲେ ଆମେ ଯେଇ ଏକା ନି ପାରିଥିତୁ। କାଲି ବାଦଲ ପାଗ କରୁଥିଲା ବେଲେ ମସ୍ତ ଲାଗଲା ପୁରା ଯିବାର୍ ଲାଗି। ବାକି ଆଜି ଯେନ୍ତା ଖରା କରୁଛେ ନା, ନାଇଁ କହନ। ଖତରନାକ ୟାର, ଖତରନାକ। କେନ୍ତା କରି ଘରକେ ପହଞ୍ଚିସି, ଗଧା ଗୁଡ଼ା ଟିକେ କରମି, ତାପରେ ଶାନ୍ତି ଲାଗ୍ବା। ଘରକେ ତ ଆସିଗଲି ଭାଇ, ବାକି ଦୁଃଖ ଇଟା ଗୁଟେ କି କୁଲର ଆମର ଖରାପ ହେଇଯାଇଛେ। ପୁରା ମଟର କେନ୍ତା ହଉଛେ, କିନିରବାର୍ ନି ବି। ସଜାବାର୍ ଲାଗି ନି ନେବାର୍ ତେଲ୍ କେଁ? ମୁଇଁ ଥିଲେ ୟା ପରେ ସଜେଇ ନେବାର୍ ଲାଗି ନେବେ। ଦେଖ, ଟାଇଟ୍ ଏକା ଆସିଯାଉଛି। ଓ ତେରି, ଖୋଲୁ ଟିକେ। ଇଟା ଜାମ୍ ହେଇଯାଇଛେ, ହେଲା। ଦେଖ, ଇ ପତ୍ରିଟା ତାମାନେ ପୁରା କିନିରବାର୍ କଥା ନାଇଁ, ଇଟା ପୁରା ଜାମ୍ ହେଇଯାଇଛେ ଇଟା। ହେଥିର୍ ଲାଗି କିନିରବାର୍ ନି ବି। ଭାଇ, ଏତ୍କି ଖରା ଦିନ କୁଲର ଟିକେ ନି ହେଲା ନା, ଜୀବନ ପୁରା ଖରାପ ହେଇଯିବା। କେନ୍ତାରି ଫେର୍ ସଜେଇ ନେଲେ ଯାକ ଫେର୍ ଟିକେ। ଏତ୍କି ନା ଗହଦୁଛେ, ଇ ଗହଦରେ ଇ ପଙ୍ଖା ନି ଚଲେ, କାମ୍ ନି ଦିଏ ଏକା ପଙ୍ଖା। ପଙ୍ଖାରେ ଆଉ ଟିକେ ଗରମ ପବନ ମାରସି, ଯେନ୍ଟା କି ଉପରର ଫ୍ୟାନରେ। ବେଲେ କୁଲର ଟିକେ ହେଲେ କାଣା କି ଭଲ୍ ଲାଗ୍ସି ଥଣ୍ଡା ଥଣ୍ଡା ପବନରେ ନା। ବେଲେ ସେଥିର ଲାଗି ଇଟା ପୁରା ଖରାପ ହେଇଯାଇଛେ ଏକା, କାଣା କରି ହେବା? ଇଟା ଖୁଲି ହେବା କି ନି କି ଜାନେ ପହେଲା କଥା। କେନ୍ ଲାଗି ଇଟା ପୁରା ଦେଖ, ନଟ୍ରେ ମୁର୍ଚା ଖିଚି ଦେଇଛେ, ଇ ସବୁ ନଟ୍ରେ ମୁର୍ଚା ଖିଚି ଦେଇଛେ। ବେଲେ ଏଥିରେ ମୁଇଁ ତେଲ୍ ତୁଲା ଦେଇଥିଲି, ଯେନ୍ ଦିନ ମୁଇଁ ଗଲି, ସେଦିନ ତେଲ୍ ତୁଲା ଦେଇଥିଲି, ଫେର୍ ଦେଇଛନ୍ କି ନି ଦେଇ କି ଜାନେ। ଯେତେବେଲେ ଇ ନଟ୍ ଟିକେ ଢିଲ୍ ବାହିର୍ ହେବା, ତାପରେ ଖୁଲି ହେବା ବେଲେ ହେବା। ହେଲେ ପୁରା ଇଟା ଭାଙ୍ଗିଯିବା ଭାଇ, ପୁରା ମୁର୍ଚା ଖିଚିଛେ ନା, ପୁରା ଭାଙ୍ଗିଯିବା ନ। ବାକି ଚେକ୍ କର, ବସ୍ ଷ୍ଟାଣ୍ଡ ନୁ ଖାଲି ଘରକେ ଆସଲି ଯେ କେନ୍ତା ହାଲତ ଖରାପ ଯେ ଦେଖ, ପୁରା ଗହଦୁଛେ, କେନ୍ତା ଗହଦିଛେ ଦେଖ ଖାଲି। ଏ ବୁଆ, ଖରା ମାସ ଏଥିର ହେଲେ ମତେ ବରା ଲାଗ୍ସି ପୁରା। A few moments later. ତ ଫ୍ରେଣ୍ଡସ୍, ଏବେ ଯିବାର ଅଛେ ଗ୍ୟାସ୍ ଲାଇନ୍ ନିକେ, କାଲି ବହୁତ ଖରା ହେଇ ବସଲା ନ, ଆଉ ପାଏନ୍ ପୁରା ପିବାର୍ ଲାଗି ମନ୍ ଏକା ନି ଲାଗ୍ବାର୍, ମାଠିଆର୍ ପାଏନ୍ ପିବାର୍ ଲାଗି ମନ୍ ଲାଗୁଛେ। ବେଲେ ଯିବାର ଅଛେ ମାଠିଆ ନେଇ, ବାଲ୍ଟିନର୍ ପାଏନ୍ ପିଇଲେ ପୁରା ଗରମ ଏକା ହେଇଯାଉଛେ। ଆଉ ଏନ୍ତା ହିଁ ଦେଖ, ଦେଶୀ ଯୁଗାଡ଼ କରବାର୍ ପଡୁଛେ। ବେଲେ ବସ୍ତା ଇଟା ଅଛେ, ଏ ବସ୍ତା ଭିତରେ ଏନ୍ତା ପାଏନ୍ ବୋତଲ ମାନେ ରଖିଦେଇକରି ଟିକେ ଏନ୍ତା ହିଁ ଥଣ୍ଡା ପାଏନ୍ ପିଇବାର୍ ପଡୁଛେ। ବେଲେ ସେଥିର ଲାଗି ଭାବୁଛୁଁ କି ଏବେ ଯିବାର ଅଛେ ମାଠିଆ ନେଇ, ମାଠିଆଟେ ଆନଲେ ମସ୍ତ ହିସାବେ ପିଇ ହେବା ନା, ଥଣ୍ଡା ପାଏନ୍ ପୁରା। ଆଏ ହାୟ ରେ ଅଂସରୀ, ତତେ ନିହାରି ନିହାରି। ପୁରା ଛୋଟ ଛୋଟଟା ହେଇଗଲା। ହଏ। ଆଉ ଟିକେ ବଡ଼ ବଡ଼ଟା ହେଇଥିଲେ। ଇଆଡ଼େ କେନ ନି ନ? ଆଉ ଟିକେ ବଡ଼ ବଡ଼ଟା ନାଇଁ ନ କେଁ? ଇ ଲାଷ୍ଟ ନ ଇଟା। ଟିକେ ବଡ଼ ବଡ଼ଟା ହେଇଥିଲେ। ନ ଗୁଟେ ଯେନ୍ତା ହେଲେ ବି। ଖାପନି ଗୁଟେ ନେଇ ନେଇଛି। ଖାପନି ନେଇ ଦେମା। ଇଟା ନେଲୁ ଭାଇ, ବାକି ଛୋଟ ହେଇଯାଇଛେ, ପୁରା ଛୋଟ ହେଇଯାଇଛେ ଦେଖ। ଆଉ ଇଥର ଖାପନି ବି ନି ମିଲଲା, କେନ୍ ଲାଗି ଖରାର ଲାଗି ଫାଟି ଯାଉଛେ ବୋଇଲେ। ଜହ ବଡ଼ଟା ନି, ଏଡ଼କି ଛୋଟ ଛୋଟଟା ନଥିଲା। ଏଡ଼କି ଇଟା କାଁ କରବ, ଏଟା ତ ଦୁଇ ଗିଲାସ ପାଏନ୍ ଧରବା। ଦୁଇ ଗିଲାସ ପାଏନ୍ ଧରଲେ ବି ଦୁଇ ଥର ତିନି ଥର ଭରି ଦେମୁ। ସକାଲୁ ଭାଇ ବୋଇଲେ ପିଇମୁ। ସରଫ ଦେଇକରି ସଫା କରିଦିଅ ପହେଲା। ଆଉ ଦିନଟେ ସେ ଡ୍ରମ୍ର ପାଏନ୍ ଥିନ୍ ଭରି ଦେଇଥିମା, ଦିନଟେ ପୁରା। ବେଶୀ ବେଶୀ ଥଣ୍ଡା ହେସି ପୁରା। ଇତାର ଭିତରେ ଭରି ଦିଅ। ଏଟା ପୁରା ସଫା କର ଲଗେ। ଏନ୍ତା କରି ଦିନେ ରହବା, ତାପରେ ପାଏନ୍ରେ ଥଣ୍ଡା ଆସବା। ଥଣ୍ଡା ହୁଏ। ଚଲ, ଥୁଆ। ଗଲା, ଗଲା, ଭିତରକି ଗଲା। ହଁ, ଥୁଇ ଦିଅ। ଦିନଟେ ପୁରା ଏନ୍ତା ରହବା ଭାଇ। ତାପରେ ଏ ପାଏନ୍ ଆଉ ଟିକେ ମଠିଆରେ ଥଣ୍ଡା ହେସି। ଇବା ଇନ ବି ଭରି ଦେଇଥିଲେ ହେଇଥିତା ଯେ। ତ ଫ୍ରେଣ୍ଡସ୍, ଏବେ ଖମାରୀ ବାବୁ କଲ୍ କରିଥିଲେ ଆଉ କହୁଥିଲେ କି ସାଇକେଲ ଯାତ୍ରାଟେ କର୍ମା କେଁ ବୋଲିକରି ଓଡ଼ିଶା ଭିତରେ ହିଁ, ଯେନ୍ଟା କି ଚାରିଧାମ, ପୁରୀ ଯିମା ଆଉ ଚାରିଧାମ ବୁଲମା ବୋଲି କହୁଥିଲେ। ତ ଦେଖୁଛୁଁ, ବସ୍ ପ୍ଲାନିଂ ହେବା ବେଲେ ସାଇକେଲ ଯାତ୍ରାରେ ବାହାରମା ବହୁତ ଜଲ୍ଦି। ସାଇକେଲରେ ଫେର୍ ରିସ୍କ ହେ ଟିକେ, ଘରେ ବି କଥା ଲାଗ୍ବାର ପଡ଼ବା। 15-20 ଦିନ ପୁରା ବାହାରେ ସାଇକେଲରେ ରହବାରଟା ଏକଲା ବହୁତ କଡ଼ା ହେ। ତ ଘରେ ଟିକେ ସବୁ ପଚରାବାର ପଡ଼ବା କେନ୍ତା ହଉଛେ ଯେ। ଆଉ ପ୍ଲାନିଂ ପୁରା ହେଇ ସାରିଲା ପରେ ଆପଣଙ୍କୁ ମୁଇଁ କହେମି କି ଯିମୁ କି ନି ଯାଉଁ ଯେ, କେନ୍ ଲାଗି ତାପରେ ମତେ ସଡନ୍ କହେଲେ ଆଉ ମୁଇଁ ଫେର୍ ହଁ କି ନାଇଁ ଯେ କହି ନି ପାରେ। ଦେଖମା ବୋଲିକରି କହିଯା। ତ ଦେଖୁଁ କେନ୍ତା ହେବା ଯେ ବସ୍। ଆଉ ହଁ, ଇ ବ୍ଲଗ୍କେ କରିଦେମା ଇନ ଏଣ୍ଡ। କେନ୍ତା ଲାଗଲା ଯେ କମେଣ୍ଟରେ ବତାବ। I Hope E video ଭଲ୍ ଲାଗିଥିବା। ଯାହା ଯାକେ ଭଲ୍ ଲାଗଲା ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ୍ କରବାରଟା ନି ଭୁଲ। ତ ଏ ଭିଡ଼ିଓକେ ରଖୁଛେ, ବାଏ। ଆଉ କହୁଥିଲେ କି ସାଇକେଲ ଯାତ୍ରାଟେ କମା, ସାଇକେଲ ଯାତ୍ରା। ତ ଫ୍ରେଣ୍ଡସ୍, ବାରେ ଭୁଗଉଛନ୍ ନବ।